ପ୍ରଭୁ, ମାଫ କର ପ୍ରଭୁ। ଆମେ ଚିହ୍ନି ନା ପାରଲୁ ପ୍ରଭୁ। କିଏ କହିଲା ତମକୁ ମୁଇଁ ମଦ ପିସି କି ଗଞ୍ଜେଇ ପିସି ବୋଲିକି? କେନ୍ ପୁରାଣ ଶାସ୍ତ୍ରରେ ଲେଖା ଅଛି? ପ୍ରଭୁ, ଆମର କିଛି ଦୋଷ ନାଇଁ ନ ପ୍ରଭୁ। ପ୍ରଭୁ, ଆମେ ସବୁ ଲୁକର ଦେଖା ସୁଖା କରୁଛୁ ପ୍ରଭୁ। ଓହୋ, ବୁଝିଗଲି। ସମୁଦ୍ର ମନ୍ଥନ ବଲକେ କେତନେ କେତେ ଜିନିଷ ବାହାରଲା, ଐରାବତ ହସ୍ତି, ପାରିଜାତ ଫୁଲ, ସବୁ। ଆଉର୍ ଇଟାକେ ସବୁ ଯେତେ ଦେବତା ମାନେ ଆର୍ ଅସୁର ମାନେ ଦୁଇ ଭାଗ କଲେ। ଯେତେବେଲେ ବିଷ ବାହାରଲା, ସଭେ ଯେତେ ସାଇଡ୍ ମାରିଦେଲେ। କିଏ ପିଇବା ଡାକ, ଆର୍ ବ୍ରହ୍ମା ବିଷ୍ଣୁ ମତେ ଡାକଲେ। ଇ ସଂସାରକେ ବଞ୍ଚାବାର୍ ଲାଗି ଇ ହଲାହଲ ବିଷ ମୁଇଁ ସବୁ ଯେତେ ଢକ୍ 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 କରି ପିଇଦେଲି। ମୁଇଁ ବିଷ ପାନ କରିଥିଲି ଏଇ ସଂସାରକେ ବଞ୍ଚାବାର୍ ଲାଗି, ଆର୍ ମଦ ଗଞ୍ଜେଇ ନାଇଁ ପିଇ। ହେଲେ ତୁମେ ମାନେ ମୋର୍ ନାଁଥି ମଦ ନିଶା ଖାଇକରି ବଦନାମ କରୁଛ। ମୁଇଁ ଇଟା କେଭେ ବି ସହି ନାଇଁ ପାରେ। ପ୍ରଭୁ, ଆଉ ନାଇଁ ରାଗନ ପ୍ରଭୁ। ଆମର ଭୁଲ ହେଇଗଲା ପ୍ରଭୁ, ଆମକୁ ମାଫ କରିଦଉନ୍ ପ୍ରଭୁ। ଆମେ ଲୁକର ଦେଖା ସୁଖା ଏସବୁ କରିଥିଲୁ ପ୍ରଭୁ। କାଣା ମୁଇଁ ନାଇଁ ସହି? କାହାକେ ପଦ୍ମ ଫୁଲ, କାହାକେ ମନ୍ଦାର ଫୁଲ, କାହାକେ ମଲି, ହେନା, ଜୁଇ, ଜାଇ ଦେଇକିରି ତମେ ପୂଜା କରୁଛ। ଆର୍ ମୋର୍ ବେଲକେ ଅରଖ, ଦୁଦୁରା, ଚମ୍ପା, ଇ ସବୁ ମୋର୍ ମୁଣ୍ଡେ ଢାଲୁଛ, ଇ ସବୁ ବିଷ ଫୁଲ ଯେତେ। କେଭେ ମୁଇଁ କାଣା କହିଯା? ଯେନ୍ଟା ଯାହା ରୁଖିଦେଲେ ମୁଇଁ ସବୁ ଯେତେ ସହିଯା। ହେଲେ ତମେ ମୋର୍ ନାଁ ଥି ମଦ ଗଞ୍ଜେଇ ଖାଇବ, ହେଟା ମୁଇଁ କେଭେ ନାଇଁ ସହିପାରେ।